ଆପଣମାନଙ୍କର ବହୁତ ସାରା କମେଣ୍ଟ ଥିଲା, ଭାଇ, ରାସନ କାର୍ଡ ବିଷୟରେ ଗୋଟେ ଭିଡିଓ ବନାହ, ଯେନ୍ଟା କି ଅନଲାଇନ୍ ହଉଛେ କେ, ଆର୍ କେନ୍ତା ଅନଲାଇନ୍ କରମୁ, ସେ ବିଷୟରେ ଗୋଟେ ଭିଡିଓ ବନାହ ବୋଲିକରି। ତ ଆପଣମାନଙ୍କର କମେଣ୍ଟ ବହୁତ ସାରା ଆସଲା ପରେ ମୁଇଁ ଭିଡିଓଟା ଆପଣମାନଙ୍କର ଲାଗି ନେଇକରି ଆସିଛେଁ। ପୁରା ଆଜି ଆପଣକେ ଏନ୍ତା ହିସାବେ କହିଦେବି, ଯେନ୍ଟା କି ଆପଣ ପୁରା ଚୋପ କରି ଧରବେ ଆଜ୍ଞା। ଯେନ୍ତା ଫେଭିକ୍ୱିକ୍ ଅଠା ଦେଲେ ଯେନ୍ତା ଚୋପ କରି ଲାଗିଯାଏସି, ଠିକ୍ ଇ ଭଳିଆ ଆପଣ ଇ ଭିଡିଓ ଦେଖିଲା ପରେ A to Z ସବୁ ଶିଖିଯିବେ ଆଜ୍ଞା। ମୁଇଁ ଆପଣକେ ଡେମୋ ଟିକେ ଦେଖେଇଦେବି, ସମଝଦାର ଆଦମୀକେ ଇଶାରା କାଫି ହେ। ତ ପହଲା କାଣା କରବେ, ଆପଣ ନିଜର ମୋବାଇଲରେ ଆଜ୍ଞା, କମ୍ପ୍ୟୁଟର ଆପଣକେ ଦରକାର ନାଇଁ ପଡ଼େ ଇ ଜାଗାନେ। ପହଲା କଥା ଗୋଟେ ଦେଖୁନ୍, ଆପଣକେ ଫୁଡ୍ ଓଡ଼ିଶା ଏତ୍କି ଗୋଟେ ଲେଖିଦେବେ ଆର୍ ମୋବାଇଲରେ ଟିକେ ସର୍ଚ୍ଚ କରିଦେବେ ଆଜ୍ଞା। ଆପଣମାନେ ଧ୍ୟାନ ଦେଇକରି ଦେଖୁଥିବେ, ତାପରେ ଯେନ୍ ଜାନବେ ଆଜ୍ଞା। ଇନେ କେତେଟା ଆପ୍ ଆପଣକେ ୟୁଜ୍ କରବା ପଡ଼ବା। ଯେହେତୁ ଆମେ ମୋବାଇଲରେ କରୁଛୁ, ତ ବିଭିନ୍ନ ପ୍ରକାର ଆପଟା ଆମକେ ୟୁଜ୍ କରବା ପଡ଼ବା। କାଁ ଯେ ଆମକେ ଟଙ୍କା 100ଟା ବଞ୍ଚାବାର ଅଛି ଆଜ୍ଞା। ଯେନ୍ଟା କି ଆମେ CSC centre ଯିମୁ ବୋଇଲେ ଆମକେ 100 ଟଙ୍କା ଗୋଟେ ଖର୍ଚ୍ଚା କରବା ପଡୁଛେ, କିନ୍ତୁ ସେ 100 ଟଙ୍କା ଯଦି ବଞ୍ଚେଇଥିମୁ ବୋଇଲେ ଆରାମସେ ମାଛ ମାଂସ ଆନିକରି ଘରେ ଖାଇମୁ ଆଜ୍ଞା ପରିବାର ସଙ୍ଗେ। ତ ପହଲା ଇ ପପ୍ ଗୋଟେ ହଟେଇ ଦେଲେ, ତାପରେ କାଣା କରବେ ଆଜ୍ଞା, ଇ ଯେନ୍ ଅନଲାଇନ୍ ସର୍ଭିସ ଅଛେ, ଇ ଉପରେ ଆପଣ କାଣା କ୍ଲିକ୍ଟେ କରିଦେବେ ଆଜ୍ଞା। ଧୀରା କରି କରିଦେବେ, ବେଶୀ ହରବର ନାଇଁ କରବେ। ତାପରେ ଦେଖନ୍, ସିଟିଜେନ୍ ସର୍ଭିସ, ଇ ଉପରେ ଆପଣକେ କ୍ଲିକ୍ କରିଦେବେ ଆଜ୍ଞା। ଇ ଉପରେ କ୍ଲିକ୍ କରିଦେଲା ପରେ ଇନେ ଏକା କଥାଟା ଆରମ୍ଭ ହେଇଯିବା ଆଜ୍ଞା, ଯେନ୍ଟା ଖେଲଟା ଇନେ ଏକା ଶହେ ଶହେରେ ଷ୍ଟାର୍ଟ ହେବା ଆଜ୍ଞା। ତାପରେ ନାଗରିକ ନିମନ୍ତେ ଅନଲାଇନ୍ ସେବା। ଦେଖୁନ୍, ପହଲା ମୁଇଁ ଆପଣକେ ଗୋଟେ ବୁଝେଇ ଦଉଛେଁ, ଯେନ୍ଟା କି NFSA, ଯେନ୍ଟା କି ନ୍ୟାସନାଲ୍, ଯେନ୍ ମାନେ ଆଗରୁ ଯେ 2000 ମସିହାରେ ଯେନ୍ ମାନେ ଆଗରୁ କହୁଛନ୍, ସେମାନେ କାଣା ହେଇଛେ ନା, ଇ NFSAରେ ଯାହାକି ତାଙ୍କର ରାସନ କାର୍ଡଟା ଅଛେ। ତାପରେ ଦେଖୁନ୍, ଯେନ୍ଟା କି କୁହାଯାଉଛେ SFSS, ଇନେ କାଣା ହଉଛେ ନା, ଆପଣଙ୍କର ରାସନ କାର୍ଡଟା ଆବେଦନଟା ହେଇପାରବା। ଯଦି ଆପଣମାନେ ରାସନ କାର୍ଡ ଆଗରୁ ଯଦି ଅଛେ ବୋଇଲେ କାଣା ହଉଛେ ନା, ଇ ଜାଗାରେ ଆପଣଙ୍କର ଡାଉନଲୋଡ୍ ରାସନ କାର୍ଡ ଉପରେ ବି ଡାଉନଲୋଡ୍ କରିପାରବେ, ଯେନ୍ଟା କି NFSAରେ କରିପାରବେ। ତ ଇଥିର୍ଲାଗି ଆପଣଙ୍କର ରାସନ କାର୍ଡ ସହିତ ମୋବାଇଲ ନମ୍ବର ଲିଙ୍କ୍ ଥିବା ଦରକାର। ଯଦି ମୋବାଇଲ ନମ୍ବର ଲିଙ୍କ୍ ନାଇଁ ନା ବୋଇଲେ ଆପଣ ପଲେଇ ଯିବେ କେନ୍ତି କି ଆପଣଙ୍କର ବ୍ଲକ୍କେ ଆଜ୍ଞା, ସେନେ ଯେନ୍ଟା କି ଆପଣ MI ଆଜ୍ଞା ସଙ୍ଗେ କଥା ହେବେ, ନହେଲେ ଡାଟା ଏଣ୍ଟ୍ରି DO ସହିତ କଥା ହେଇଗଲେ ସାଙ୍ଗେ ସାଙ୍ଗେ ଆପଣଙ୍କର ମୋବାଇଲ ନମ୍ବରଟା ଆକ୍ଟିଭ୍ କରିଦେବେ। ଏବେ ଆମେ କଥା ହେମା ଯାହାକି ଆପ୍ଲାଏ ନ୍ୟୁ ରାସନ କାର୍ଡ ଉପରେ କଥା ହେମା ଆଜ୍ଞା। ତ ପହଲା ଆଉ ଥରେ ମୁଇଁ ବୁଝେଇ ଦଉଛେଁ, ଯେନ୍ ମାନେ ପୁରୁଣା ରାସନ କାର୍ଡ ଅଛେ, ସେମାନେ କାଣା କରବେ ନା, ଯଦି ଏଡ୍ ମେମ୍ବର କରବା ଲାଗି ଚାହୁଁଛନ୍ ବୋଇଲେ ଇଟା ପହଲା ଇନେ ଗୋଟେ ଅପସନ୍ ଦଉଛେ, ଯେନ୍ଟା କି ଏଡିସନାଲ୍ ମେମ୍ବର। ଯଦି ଆପଣ ପୁରୁଣା ରାସନ କାର୍ଡ ଅଛେ ବୋଇଲେ ଇନେ ଏଡ୍ ଅପସନ୍ରେ ଏଡ୍ କରି କରି ଆପଣମାନେ କରିପାରବେ। ଆଉ ଯଦି ଆପଣଙ୍କର ଝିଅ ଯଦି ବାହାସାହା ହେଇଯାଇଛନ୍, ଆପଣଙ୍କର ପୁଅ ଝି ବାହା ହେଇଯାଇଛନ୍ ବୋଇଲେ ଟ୍ରାନ୍ସଫର୍ ଅପସନ୍ରେ ଯେନ୍ଟା କ୍ଲିକ୍ କରିକି ଆପଣ ସେ ଜାଗାରେ ଟ୍ରାନ୍ସଫର୍ କରିପାରବେ। ଆପଣ ଡିଲିଟ୍ ନାଇଁ କରବେ ଆଜ୍ଞା, ଇ କଥା ଗୋଟେ ବି ଧ୍ୟାନ ଦେଇଥନ୍। ଏବେ ଆମେ ଆଲୋଚନା କର୍ମା ଯେନ୍ଟା କି ଆପ୍ଲାଏ ନ୍ୟୁ କାର୍ଡ, ଯାହାକି ନୂଆ ରାସନ କାର୍ଡ ଆମକେ ବନାବାର ଅଛେ। ତ ସେଥିର୍ଲାଗି ପହଲା ଇ ଜାଗାରେ ଆପଣ ଠଟେଇ ଦେମା ହାତକେ ଟିକେ ଧୀରା କରି। ଠଟେଇ ଦେଇ ସାରଲା ପରେ ଇ ଟାଇପ୍ର ପଲେଇ ଆସ୍ବା, ଯାହାକି ଆପଣଙ୍କର ଡିଷ୍ଟ୍ରିକ୍ଟଟା ଇନେ ସିଲେକ୍ଟ କରବେ। ଆପଣ ଯେନ୍ ଜିଲ୍ଲାରେ ବିଲଙ୍ଗ କରୁଛନ୍, ସେ ଜିଲ୍ଲା ଗୋଟେ ଆପଣଙ୍କର ଡିଷ୍ଟ୍ରିକ୍ଟରେ ଦେଇଦେବେ। ମୁଇଁ ଇନେ ଗୋଟେ ଦେଇଦଉଛେ, କଳାହାଣ୍ଡିଟା ଗୋଟେ ବିଲଙ୍ଗ କରିଦଉଛେ। ତାପରେ ଦେଖୁନ୍, ଇନେ କାଣା ହଉଛେ, ଆପଣଙ୍କର ବ୍ଲକ୍ ଦେଇଦେବେ। ଆପଣ ଯେକୌଣସି ଗୋଟେ ବ୍ଲକ୍ ଇନେ ଆମେ ଚଏସ୍ କର୍ମା। ଇନେ ଚଏସ୍ କରି ସାରଲା ପରେ ମୁଇଁ ଦଉଛେ ଆଜ୍ଞା, ଜୁନାଗଡ଼ ବ୍ଲକ୍ ଗୋଟେ ଇ ଜାଗାରେ ଦେଇଦଉଛେ। ତାପରେ କାଣା କରବେ, ଆପଣ ଗୁଟେ କଥା ଧ୍ୟାନ ଦେଇଥନ୍, ଯେତେବେଲେ ବି ଆପଣ ଅନଲାଇନ୍ କାମ କରୁଛନ୍, ମୋବାଇଲରେ ହଉ କିମ୍ବା କମ୍ପ୍ୟୁଟରରେ ହଉ, ତ ଇ ଯେନ୍ ଷ୍ଟାର ଚିହ୍ନା ମନ୍ ଯେନ୍ ନାଇଁ ଲାଗୁଛେ କେଁ, ଇ ଷ୍ଟାର ଚିହ୍ନାର ଅର୍ଥ ହଉଛେ, ଇଟା ହଉଛେ ମ୍ୟାଣ୍ଡେଟରୀ, ଇଟା ହଉଛେ ଦେବାଟା ବାଧ୍ୟତାମୂଳକ ଅଛେ। ତାପରେ ଦେଖୁନ୍, ୱାର୍ଡ GP ଦଉଛେ, ତ ଇ ହିସାବେ ମୁଇଁ ମନ୍ ଇଚ୍ଛା ଇଟା ଗୋଟେ ଦେଇ ଦଉଛେ, କିନ୍ତୁ ଆପଣଙ୍କର ସୁବିଧା ଲାଗି। ତାପରେ ଦେଖୁନ୍ ଆଜ୍ଞା, ଭିଲେଜ୍ ଏରିଆ, କେନ୍ ଏରିଆରେ ଆପଣଙ୍କର ବିଲଙ୍ଗ କରୁଛେ, ସେଟା ଆପଣଙ୍କର ସେ ଗାଁଟା ଫିଲ୍ଅପ୍ କରବେ ଆଜ୍ଞା। ତାପରେ ତଲକେ ଟିକେ ପଲେଇ ଆଇବେ। ପଲେଇ ଆସଲା ପରେ ଦେଖୁନ୍, ଇ ଯେନ୍ ଦେଇଛେ ପ୍ଲଟ୍ ନମ୍ବର, ପିନ୍ କୋଡ୍, ଇଟା ମ୍ୟାଣ୍ଡେଟରୀ ନାଇଁ ସେ। କାଁ ଯେ ମ୍ୟାଣ୍ଡେଟରୀ ନାଇଁ ସେ ନା, ଇ ଜାଗାରେ ଷ୍ଟାର ନାଇଁ ଲାଗ୍ବା। ଆପଣ ଆଉ ଥରେ କନଫ୍ୟୁଜ୍ ହେବା ଲାଗି ଆପଣଙ୍କୁ ଦେଖୁନ୍, ଇ ଯେନ୍ ଷ୍ଟାର ଲାଗି ଇଟା ଏଖା ଆମେ ଫିଲ୍ଅପ୍ କରବାକେ ପଡ଼ବା। ତ ପହଲା ଆମେ ଦେଖୁନ୍ ପଲେଇ ଆସ୍ମା, ଯେତେଟା ଆପଣ ସିରିଏଲ୍ ନେବେ ସେ ହିସାବେ ଆମକେ ଫିଲ୍ଅପ୍ କରା ପଡ଼ବା। ତ ପହଲା ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଇନେ ବିଭିନ୍ନ ପ୍ରକାର, ଇନେ କାଣା ଇ ଟିକ୍ ଚିହ୍ନଟା ମାରବାକେ ପଡ଼ବା ଆମକେ, ଇ ଟିକ୍ ଚିହ୍ନଟା ଦେବା ପଡ଼ବା। ଇନେ ଯେତ୍କି ବି ଟିକ୍ ଚିହ୍ନ ଦେବେ ସେ ସବୁକେ ଇଟା ଫିଲ୍ଅପ୍ କରବାକେ ପଡ଼ବା ଆଜ୍ଞା। ଧ୍ୟାନ ଦେଇଥନ୍, ଇ ଯେନ୍ ଇ ଟିକ୍ ଚିହ୍ନ ଥି କ୍ଲିକ୍ କରବେ ଆର୍ ଇ ଜାଗା ଥି ଭୁଲରେ ବି କ୍ଲିକ୍ ନାଇଁ କରବେ। ଏନେ କଲେ ବି ହେବା। ତାପରେ ଇନେ ଆପଣ କାଣା କରା ପଡ଼ବା ନା, ଇନେ ଇଂଲିଶରେ ଆପଣକେ ନାଁଟା ଫିଲ୍ଅପ୍ କରବାକେ ପଡ଼ବା ଆଜ୍ଞା। ତାପରେ ଦେଖୁନ୍, ଇନେ ଓଡ଼ିଆରେ ଆପଣଙ୍କର ନାଁଟା ଲେଖବାକେ ପଡ଼ବା। ଏବେ ଆପଣଙ୍କର କନଫ୍ୟୁଜ୍ ହେଇଥିବେ, ଇନେ ତ ଇଂଲିଶ ନେ ତ ଲେଖିଦେବେ, ଇ ଓଡ଼ିଆ ନେ କେନ୍ତା କରି ଲେଖବେ ଆଜ୍ଞା? ଇଟା ଗୁଟେ ଆପଣଙ୍କର ସ୍ୱାଭାବିକ ପ୍ରଶ୍ନ ଉଠୁଛେ। ତ ଇଥିର୍ ଲାଗି ବି ଆପଣକେ ଟେନସନ୍ ନେବାକେ ନାଇଁ ପଡ଼େ, କାଁ ଯେ ଯେହେତୁ ଟେକ୍ନିକାଲ୍ ସୂର୍ଯ୍ୟ ଚ୍ୟାନେଲ୍ ଆପଣମାନେ ସବସ୍କ୍ରାଇବ୍ କରୁଛନ୍, ମିସ୍କେ ଆପଣ ଆରାମସେ ଜାଣବେ ଆଜ୍ଞା, ଅଧୈର୍ଯ୍ୟ ନାଇଁ ହୁଅନ୍। ଆସନ୍, ଇଥିର୍ ଲାଗି ଗୁଟେ ତାର ଉପାୟ ଅଛେ, ସେ ଉପାୟଟା ବି ଆପଣକେ ବତେଇ ଦଉଛେ ଆଜ୍ଞା। ଇଥିର୍ ଲାଗି ହେଲେ ଆପଣକେ କାଣା କରବାକେ ପଡ଼ବା ନା, ଆପଣଙ୍କର ପ୍ଲେ ଷ୍ଟୋରକେ ପଲେଇ ଆସବେ। ପ୍ଲେ ଷ୍ଟୋରକେ ଆସଲା ପରେ ଆପଣ କାଣା କରବେ, ଓଡ଼ିଆ ଓଡ଼ିଆ କିବୋର୍ଡ ଦେଖିପାରୁଥିବେ, ଏନ୍ତା ଓଡ଼ିଆ କିବୋର୍ଡ ଗୁଟେ ଲେଖିକରି ସର୍ଚ୍ଚ କରିଦେବେ, ଯେନ୍ଟା କି ମୁଇଁ ଆଗରୁ ଯେନ୍ଟା କି ଇଟା ଇ ଅପସନ୍ ଯେନ୍ ଓଡ଼ିଆ କିବୋର୍ଡ ଅଛେ, ଇଟା ଏଖା ଆପଣମାନେ କରବେ। ଯେହେତୁ ମୁଇଁ ଆଗରୁ ଡାଉନଲୋଡ୍ କରିଛେଁ, ମତେ କାଁ ଯେ ଓଡ଼ିଆରେ ମୁଇଁ, ଆପଣମାନେ ଜାନିଛନ୍, ଯେତେବେଲେ ଆପଣମାନେ କମେଣ୍ଟ କରସନ୍, ମୁଇଁ କେନ୍ତା ମୋବାଇଲ୍ ନେ ରିପ୍ଲାଏ ଦେସି ନା, ଓଡ଼ିଆ କିବୋର୍ଡ ଗୁଟେ ଡାଉନଲୋଡ୍ କରିଛେଁ ବୋଲି ଓଡ଼ିଆନେ ମତେ ଫିଲ୍ଅପ୍ କରବାର୍ ଲାଗି ସୁବିଧା ହେସି। ଆର୍ ସେଥିର୍ ଲାଗି ମୁଇଁ ଓଡ଼ିଆ କିବୋର୍ଡଟା ସବୁବେଲେ ୟୁଜ୍ କରୁଛେଁ, ଯେନ୍ଟା କି ମୁଇଁ ଆଗରୁ ଅପଲୋଡ୍ କରିଥିଲି, ଯାହାକି ଏବେ ଅପଡେଟ୍ ମାଗଲା, ଆପଣଙ୍କର ସାମନେ ଏଟା ଅପଡେଟ୍ ଟିକେ କରିଦଉଛେଁ। ତ ଇ ହିସାବେ ଆପଣଙ୍କର ଯେନ୍ ଇ ଚିହ୍ନା ଏକା ଶୋ ରଖିଥିବେ, ଇ ଯେନ୍ ଅ ଚିହ୍ନା ବାଇ ଲେଖୁଛେ ଓଡ଼ିଆ ବୋଲିଛେ, ଇଟା ଏକା ଆପଣ ଡାଉନଲୋଡ୍ କରି କରି ଆକ୍ଟିଭ୍ କରବେ। ଇଟା କରିସାରଲେ ବୋଇଲେ ଆରାମସେ ଯେତେବେଲେ ଆପଣ ଅନଲାଇନ୍ କରୁଛନ୍, ସେ ସମୟାନେ ଆପଣ ଇନେ ଇଂଲିଶ ଓଡ଼ିଆ ବି କରିପାରବେ। ଚାଲୁନ୍, ଆପଣଙ୍କର ସାମନାରେ ମୁଇଁ ଗୁଟେ ଡେମୋ ଦେଖେଇ ଦଉଛେଁ। ପହେଲା କାଣା କରବେ ଯେ ଫ୍ୟାମିଲିର ଯେ ହେଡ୍ ଅଛେ ଆଜ୍ଞା, ଦେଖୁଛନ୍ ଆଜିକାଲି ସବୁ ମା ମାନକେ ଏକା ସବୁ ରାସନ କାର୍ଡରେ ହେଡ୍ କରାଯାଉଛେ। ତ ତେଣୁକରି ଆପଣଙ୍କର ଯେନ୍ ଘରେ ଯେନ୍ ମାନେ ମା ଅଛନ୍, ତାଙ୍କର ନାଁଟା ପହେଲା ଦେଇଦେବେ, ଯାହାକି ତାଙ୍କର ନାଁଟା ଲେଖିଦେବେ, ଇଂଲିଶରେ ଲେଖିଦେଲେ, ତାପରେ ଓଡ଼ିଆରେ ଇନେ ଲେଖବା ଲାଗି ହେଲେ, ତାପରେ ଏନ୍ତା ଇ କିବୋର୍ଡ ଆସବା, ଇ ଯେନ୍ ଓଡ଼ିଆ କରିଦେବେ, SURYA, ସୂର୍ଯ୍ୟ। ହଁ, ହେଲା, ଇ ଟାଇପ୍‌ର ହେଲା। ତାପରେ ଦେଖନ୍, ଇନେ କାଣା ପଚରୁଛେ, ଜେଣ୍ଡର ପଚରୁଛେ। ଇନେ କାଣା କରବେ ନା, ଇନେ ଆପଣକେ ମେଲ୍ କି ଫିମେଲ୍, ଯେହେତୁ ମୁଇଁ ଫିମେଲ୍ କରୁଛେଁ, ଫିମେଲ୍ କରିଦେବେ। ତାପରେ କାଣା କରବେ, ଇନେ ତାଙ୍କର ଡେଟ୍ ଅଫ୍ ବାର୍ଥଟା ଦେଇଦେବେ ଆଜ୍ଞା। ତାପରେ ରିଲେସନସିପ୍‌ରେ ଆପଣକେ ଇନେ କାଣା ଲଗବା, ବହୁତ ସାରା ଅପସନ୍ ପଲେଇ ଆସବା। ତ ଇନେ କାଣା କରବେ, ଇ ଯେନ୍ ହେଡ୍ ଅଛେ ଆଜ୍ଞା, ଆପଣ ରାସନ କାର୍ଡ ମାନେ ଆପଣଙ୍କ ପାଖେ ଥିବା ବୋଲେ ନିହାତି କାଢ଼ି କରି ଦେଖି ପାରୁଥିବେ, ଦେଖିଦିଅନ୍ ଯେ ସେନେ ହେଡ୍ କାର ନାଁ ଲେଖା ହେଇଛେ। ମା ମାନକର୍ ନାଁ ଏଖା ପହେଲା ହେଡ୍ ଥିବା। ତ ଇନେ କାଣା କରବେ, ହେଡ୍ ଉପରେ କ୍ଲିକ୍ କରବେ ଆଜ୍ଞା। ତାପରେ ଆଜ୍ଞା ଦେଖନ୍, EPCI number. EPCI number ଅର୍ଥ ହଉଛେ ଯେ ଆପଣଙ୍କ ଯେନ୍ ଭୋଟର କାର୍ଡ ରଖିଛନ୍ ଆଜ୍ଞା, ସେ ଭୋଟର କାର୍ଡର ନମ୍ବରଟା ଆପଣକେ ଇ ଜାଗାନେ ଫିଲ୍ ଅପ୍ କରିଦେବେ ଆଜ୍ଞା। କରିଦେଇ ସାରଲା ପରେ ଇନେ କାଣା କରବେ ଆଜ୍ଞା, ଇ ଯେନ୍ ଆଧାର ନମ୍ବରଟା ଦେଇଦେବେ। ଇ ଆଧାର ଏନରୋଲମେଣ୍ଟ ନମ୍ବର ଇଟା ନେଇ ଦେବାର କିଛି ନେଇ ପଡ଼େ। ଆଧାର ନମ୍ବରଟା ଦେଇଦେବେ। ଦେଇ ସାରଲା ପରେ ତାଙ୍କର ବାପାର ନାଁ କାଣା, ଆପଣ ଯେନ୍ ଲେଡ଼ିସ୍‌ର ନାଁ ଦେଲେ, ଯେନ୍ ତାଙ୍କର ବାପାର ନାଁ କାଣା, ସେ ତାଙ୍କର ବାପାର ନାଁଟା ଇ ଜାଗାନେ ଲେଖିଦେବେ ଇଂଲିଶ ନେ, ତାର ତଲେ ଲେଖିଦେବେ ଓଡ଼ିଆ ନେ। ଆପଣ ଯେହେତୁ ମୁଇଁ ବତେଇଛେ ଆପଣକେ ଓଡ଼ିଆ କିବୋର୍ଡ, ତ ସେଟା ଲେଖିଦେବେ ଆଜ୍ଞା। ସପୋଜ ନେମ୍ ତାଙ୍କରଟା ଲେଖିଦେବେ, ସପୋଜ ନେମ୍ ଯାହା ଅଛେ ସେ ହିସାବେ ତାଙ୍କର, ଆପଣଙ୍କର ନାଁ ଲେଖିଦେଲେ ବି ହେଇଯିବା, ଯାହାକି ସ୍ୱାମୀର ନାଁ ଦେଲେ ବି ହେଇଯିବା ଆଜ୍ଞା, ଇ ଜାଗାରେ କିଛି ଅସୁବିଧା ନାଇଁ ନା। ତାପରେ ପଲେଇ ଆସବା, ତାପରେ କାଣା କରବେ, ଇ ଜାଗାରେ ଆପଣଙ୍କର ନାଁ ଲେଖବେ ଆଜ୍ଞା, ଆପଣଙ୍କର ନାଁ ଲେଖବେ, ତାପରେ ଆପଣଙ୍କର ଡେଟ୍ ଅଫ୍ ବାର୍ଥ ଲେଖବେ, ତାପରେ କାଣା କରବେ, ଇ ଜାଗାରେ ଆପଣ ରିଲେସନସିପ୍ ଆପଣ କାଣା ଲାଗୁଛନ୍, ତାଙ୍କର ରିଲେସନସିପ୍ କାଣା ଅଛନ୍, ତାଙ୍କର ଯେହେତୁ ଆପଣମାନେ ଅଛନ୍ ହଜବେଣ୍ଡ, ଯେହେତୁ ଆମେ ସ୍ତ୍ରୀ ଲୋକଟା ଦେଲୁ, ତ ମା ମାନଙ୍କଟା ଦେଲୁ, ତାପରେ ତାଙ୍କର ଯେହେତୁ ଆମେ ଏନେ ଦେମା, ସେ ରହୁଛେ ରିଲେସନସିପ୍ ହଜବେଣ୍ଡ ଦେମା ଇନେ। ହିସାବେ ସବୁ ଆପଣମାନେ ସବୁ ଫିଲ୍ଅପ୍ କରବେ, ଆର୍ ତଲକେ ତଲ ସେ ହିସାବେ ଆପଣମାନେ ସବୁ ଫିଲ୍ଅପ୍ କରବେ। ଆରାମସେ ମୁଇଁ ଏଇଟା କେବଳ ଆପଣକେ ଡେମୋ ଦଉଛେଁ, ଯେହେତୁ ମୁଇଁ ରାସନ କାର୍ଡ ଏବେ ଆବେଦନ କରବାର ନାଇଁ ନା। ତାପରେ ଯଦି ଆପଣଙ୍କର ଯଦି ଭୁଲ ଭଟକା ଯଦି ହେଇଗଲା ବୋଲେ ଡିଲିଟ୍ ବି କରିପାରବେ, ଯେନେ ଡିଲିଟ୍ ଅପସନ୍ ଦେଇଛେ, ଆରୁ ଆପଣମାନେ ନାଇଁ କରୁଛନ୍, ନାଇଁ କରିପାରବେ। ତାପରେ ଦେଖନ୍, ଇନେ ଯେନ୍ଟା କି ଇ ଯେନ୍ ରାଇସ୍ PS name, ଆପଣଙ୍କର ରାସନ କାର୍ଡ ଥିବା ଆପଣଙ୍କ ଘରେ ନିହାତି ଦେଖିପାରୁଥିବେ। ତ ସେ ଜାଗାରେ ଆପଣ ଯେନ୍ ରାସନ କାର୍ଡ ଲେଖା ହେଇଥିବା, ଆପଣଙ୍କର ରାସନ କାର୍ଡ, ଆପଣ ଗାଁର ଯେକୌଣସି ଲୋକର ରାସନ କାର୍ଡ ଥିବା, ଏନ୍ତା କଣ୍ଟ୍ରୋଲ ଦୁକାନର ନାମ ଲେଖିକରି ଏନ୍ତା ନାମ ନମ୍ବର ମାନେ ଅଛେ ଆଜ୍ଞା। ଇ ନମ୍ବରକେ କଣ୍ଟ୍ରୋଲ ଦୁକାନର ନମ୍ବର କିମ୍ବା ଆପଣଙ୍କର ପଞ୍ଚାୟତର ନାଁ ବି ଲେଖା ହେଇଥିବା, ସେ ହିସାବେ ଆପଣ ଯେକୌଣସି ଗୁଟେ ଯେନ୍ଟା ଲେଖା ହେଇଛେ, ସେ ହିସାବେ ଆପଣ ସିଲେକ୍ଟ କରବେ ଆଜ୍ଞା। ତାପରେ ଆଜ୍ଞା, ଇନେ ଯେନ୍ ସର୍କଲ୍ସ ଏରିଆରେ ଦେବେ, ଆପଣ କାଣା ଅଛନ୍, ସେ ହିସାବେ ଟ୍ରାନ୍ସଜେଣ୍ଡର, ଯାହାକି ଆପଣ କାଏଁ କାମ କରୁଛନ୍ ବୋଲି ପଚରୁଛେ, କାଣା ଅସୁବିଧା ଅଛେ ବୋଲି ପଚରୁଛେ। ଯଦି ଆପଣ ଏ ଭିତରେ କୌଣସି ଅସୁବିଧା ଅଛେ ବୋଲେ ତ କରବେ, ନାଇଁ ହେଲେ କରବା ଦରକାର ନାଇଁ ନା, ଯେହେତୁ ଇଟା ମ୍ୟାଣ୍ଡେଟୋରୀ ନାଇଁ ସେ ଆଏ, କଲେ ବି ହେବା, ନାଇଁ କଲେ ବି ହେବା ଆଜ୍ଞା। ତାପରେ ଦେଖନ୍, ଇନେ କାଣା କରବେ, ଆପଣଙ୍କର ଯେନ୍ 10 ଡିଜିଟାଲ ମୋବାଇଲ ନମ୍ବର, ଯେହେତୁ ଇଟା ଷ୍ଟାର ଚିହ୍ନା ଲାଗିଛେ, ତ ଇଟା ଆମକେ ଦେବାଟା ବାଧ୍ୟତାମୂଳକ ଅଛେ। ତ ଆମେ କାଣା କର୍ମା, ଇ ଜାଗାରେ ଆମେ ମୋବାଇଲ ନମ୍ବରଟା ସିଲେକ୍ଟ କରିଦେମା ଆଜ୍ଞା। ତାପରେ ଦେଖନ୍, ଇନେ କାଣା କରବେ, ବ୍ୟାଙ୍କ ଆକାଉଣ୍ଟ। ମୁଇଁ ଯେକୌଣସି ଗୋଟେ ବ୍ୟାଙ୍କ ଇଟା ଖାଲି ଡେମୋ ଲାଗି ଦେଇ ଦଉଛେଁ। ତାପରେ ଏନ୍ତା ହିସାବେ ବ୍ୟାଙ୍କ ଦେଲି, ତାପରେ ସେ ବ୍ୟାଙ୍କର ଆପଣଙ୍କର IFSC କୋଡ୍‌ଟା ଇ ଜାଗାରେ ପଲେଇ ଆସବା। ଇନେ ଆପଣମାନେ IFSC କୋଡ୍‌ଟା ଅଟୋମେଟିକ୍ ପଲେଇ ଆସବା, ଯେହେତୁ ସେ ଜିଲ୍ଲା ସବୁ ଚଏସ୍ କରିଛ। ତାପରେ କାଣା କରବେ, ଇ ଯେନ୍ ଅପସନ୍ ଅଛେ ଆଜ୍ଞା, ଆକାଉଣ୍ଟ ନମ୍ବରଟା ଆପଣ ଇ ଜାଗାରେ ଫିଲ୍ଅପ୍ କରିଦେବେ। ତାପରେ ଆକାଉଣ୍ଟ କାର୍ ନାଁରେ ରଖବା ଲାଗି ଚାହୁଁଛନ୍, ଯେହେତୁ ଆମେ ହେଡ୍ ଲାଗି କହିଛୁ, ଯେ ସେଥି ହିସାବେ ମୁଇଁ ସୂର୍ଯ୍ୟରେ କଲି। ତାପରେ ସେଭ୍ ଆଜ୍‌ରେ କରି କରି ଆପଣମାନେ ପ୍ରିଣ୍ଟ ଆଉଟ୍ କାଢ଼ି ପାରବେ ଆଜ୍ଞା। ଆପଣମାନେ ଏତ୍କି ସବୁ କରି ସାରଲେ, ଆପଣଙ୍କର ଯଦି ହଜିଗଲା ବଏଲେ କାଣା କରବେ ନା, ଆପଣ ଆଉ ଥରେ ଯଦି କାର୍ଡ଼ଟାରେ ଯେତେବେଲେ ଯଦି ରସିଦଟା ହଜି ଯିବା ବଏଲେ ସାଙ୍ଗେ ସାଙ୍ଗେ ଆପଣ କାଣା କରବେ, ଆର୍ ଥରେ ଫୁଡ୍ ଓଡ଼ିଶା ଏତ୍କି ଲେଖିକରି ନିଜର ମୋବାଇଲ୍ ଦେଖିଦିଅନ୍ ଆଜ୍ଞା। ଆପଣ ଧ୍ୟାନ ଦେଇକି ଦେଖୁଥନ୍, ପଛେ ସବୁ ପାସରି ଯିବେ, ପଛେ ଆପଣ ହଇରାଣ ହେବେ, ମୁଇଁ ହଇରାଣ ନାଇଁ ହୁଏ ଆଜ୍ଞା। ଦେଖୁନ୍, ତାପରେ ଏନ୍ତା ପଲେଇ ଆସ୍ବା। ପଲେଇ ଆସ୍ଲା ପରେ କାଣା କରବେ, ଇ ଯେନ୍ ଅନଲାଇନ୍ ସର୍ଭିସ ଅଛେ ଆଜ୍ଞା, ଇ ଉପରେ ଆଉ ଥରେ ଆପଣକେ କ୍ଲିକ୍ କରବେ ଆଜ୍ଞା। ତାପରେ ସିଟିଜେନ୍ ସର୍ଭିସରେ ଆପଣ ଇନେ କ୍ଲିକ୍ କରିଦେବେ। ତାପରେ ଦେଖନ୍, ଇନେ ଯେନ୍ଟା କି SFSS, ଇ ଜାଗାରେ ଆପଣ ଯେନ୍ଟା କି ପଲେଇ ଆସ୍ବେ NFS ଛାଡ଼ି କରି। ତାପରେ ଇନେ ଯେନ୍ଟା ଡାଉନଲୋଡ୍ ରାସନ କାର୍ଡ଼, ଇ ଉପରେ ଆପଣକେ କ୍ଲିକ୍ କରବାକେ ପଡ଼ବା ଆଜ୍ଞା। କ୍ଲିକ୍ କରି ସାରଲା ପରେ ଇନେ ଯେହେତୁ ଆପଣକେ କୁହାଯାଉଛେ, ଯଦି ରାସନ କାର୍ଡ଼ ନମ୍ବର ଯେହେତୁ ନୂଆଟା ଆବେଦନ କରିଛନ୍, ତ କାଣା କରବେ ନା, ଇନେ ଯେନ୍ ମୋବାଇଲ ନମ୍ବର ଯେନ୍ ଦେଇଥିଲେ ଅନଲାଇନ୍ କଲା ସମୟାନେ, ସେ ମୋବାଇଲ ନମ୍ବରଟା ଇ ଜାଗାରେ ଦେଇଦେବେ ଆରାମସେ। ତାପରେ ଆଜ୍ଞା ଦେଖୁନ୍, ଆରାମସେ ଇନେ ଯେନ୍ଟା କି ଡାଉନଲୋଡ୍ ଏଲାର୍ଜମେଣ୍ଟ ଉପରେ ଇ ଜାଗାରେ କ୍ଲିକ୍ କରବେ, ଯେନ୍ଟା କି ଆପଣଙ୍କର ରସିଦଟା ପଲେଇ ଆସ୍ବା। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, କେତେ ଦିନ ଭିତରେ ରାସନ କାର୍ଡ଼ ମିଲବା? ମୁଇଁ ଲେଖିଦେଇଛେଁ ଫେର୍ ଥମ୍ବନେଲ୍ ଥି 15 ଦିନ ବୋଲିକରି। 15 ଦିନ କି 7 ଦିନ ଭିତରେ ମିଲବା କେଁ? ନାଇଁ ମିଲେ ଆଜ୍ଞା। ବହୁତ ସାରା ୟୁଟ୍ୟୁବର ଭାଇମାନେ ଆପଣକେ କହୁଛନ୍ 15ରୁ 7 ଦିନ ଭିତରେ ମିଲବା ବୋଲିକରି, ତ ସବୁ ବେକାର କଥା। କାଁ ଯେ ମୁଇଁ ଆପଣକେ ହେନ୍ତା ଲେଖିଛେଁ ନା, ଆପଣକେ ଜାନବା ଲାଗି, ଆପଣକେ ସଚେତନ କରବା ଲାଗି ଆଜ୍ଞା। ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଦେଖୁଛନ୍, ବହୁତ ସାରା ୟୁଟ୍ୟୁବରେ ବି ଆପଣମାନେ ଦେଖବାର୍ ଲାଗି 15 ଦିନ ଭିତରେ ମିଲବା ବୋଲୁଛେ, କିନ୍ତୁ 15 ଦିନ ଭିତରେ ମିଲବାଟା ଯେହେତୁ ଅସମ୍ଭବ ନୂଆଟା ଆଜ୍ଞା। କାଁ ଯେ ଦେଖୁନ୍, ଆପଣମାନକେ ଯୋଉ ଡାଉଟ୍ ଲାଗୁଥିବା, ଆପଣଙ୍କର ଯେନ୍ MI ଅଛେ ବ୍ଲକରେ, ସେ MI ଆଜ୍ଞା ପଚରା ହ, ସବୁ ବ୍ଲକରେ ଏବେ ଟାର୍ଗେଟ ଟୋଟାଲ ନାଇଁ ନା ବୋଲୁଛନ୍ ଆଜ୍ଞା। କିନ୍ତୁ ଇଟା ପାପ ଆସନେ କରିଥିବା କଥା, ଯେହେତୁ ଆଗକେ ଇଲେକ୍ସନ ଅଛେ, ସେଥିର୍ଲାଗି ଯେନ୍ଟା କି ଅନଲାଇନଟେ କରିଦେଇଥନ୍। ମାନେ ଗୋଟେ କଥାରେ ଅଛି, "बम्बे का लड्डू खाएगा तो पछताएगा, नहीं खाएगा तो पछताएगा।" ଠିକ୍ ସେ ଭଳିଆ, ଯେହେତୁ ଇଟା ସବୁବେଲେ ଅନଲାଇନଟା ଯେତେବେଲେ ଖୋଲୁଛେ ବୋଲେ ଅନଲାଇନ କରିଦେଇଥିବା କଥା। ତାପରେ ଯେତେବେଲେ ଆପଣ 2-3 ମାସ ଯିବା, ସେ ସମୟରେ ଭିତରେ ଯଦି ନାଇଁ ହଉଛେ ବୋଲେ, ଆପଣକେ ମୁଇଁ ଡିସ୍କ୍ରିପ୍ସନରେ ସେ ଲିଙ୍କ ଦେଇ ଦେଇଛେଁ, ସେ ଲିଙ୍କରେ ଆପଣମାନେ ଯାଇକରି କ୍ଲିକ୍ କରି କରି, ଯାହାକି ଟ୍ୱିଟରରେ ଟ୍ୱିଟ୍ କରି କରି ଆପଣ ଜଣାଇ ପାରବେ କିମ୍ବା ଅନଲାଇନ୍ ଗ୍ରିଭେନ୍ସ ଜରିଆରେ ଆପଣମାନେ ଦେଇପାରବେ। କିନ୍ତୁ ଏବେ ସବୁ ବ୍ଲକରେ, ଆମର ବ୍ଲକ ସହିତ ବି ମୁଇଁ ଯେତେବେଲେ MI ଆଜ୍ଞାମାନଙ୍କ ସହ କଥାବାର୍ତ୍ତା କରୁଥିଲି, ସେନେ ବି କହୁଛନ୍ ଯେନ୍ଟା କି ଏବେ ଟାର୍ଗେଟ ନାଇଁ ନା, ଏବେ ଆମେ କରି ନେଇ ପାରୁଁ ବୋଲିକରି। କିନ୍ତୁ ଆଗାମୀ ଦିନରେ ନିର୍ବାଚନ ଅଛେ, ସେ ନିର୍ବାଚନ ସମୟରେ ହୁଏତ ସରକାର ଆପଣମାନକେ ବିନା କୌଣସି କମ୍ପ୍ଲେନ୍ କଲେ ବି, ଏଇ ଯେନ୍ ଅନଲାଇନ୍ ଥିଲା ବୋଲେ ବି ସେମାନେ ଆପଣକେ ଦେଇପାରନ୍ ଆଜ୍ଞା, ଯେହେତୁ ନିର୍ବାଚନ ଅଛେ ବୋଲିକରି। ତ ମୁଇଁ ଯେ ଆପଣମାନେ ଯଦି ଟ୍ୱିଟ୍ କରବା ଲାଗି ଚାହୁଁଛନ୍, 15 ଦିନ ଭିତରେ ଯଦି କେନ୍ତା ପାଇବା ଲାଗି ଚାହୁଁଛନ୍, ଯଦି ଆପଣ 2-3 ବର୍ଷ ହେଲାନା ରାସନ କାର୍ଡ଼ କରିଛନ୍, 2018, 19, 20 ମସିହାରେ ଯଦି ଆବେଦନ କରିଛନ୍ ବୋଇଲେ ଆପଣମାନଙ୍କୁ ମୁଇଁ ଡିସ୍କ୍ରିପ୍ସନରେ ଲିଙ୍କ ଦେଇଦେଇଛେ, ସେ ଭିଡ଼ିଓ ଦେଖିକରି ଆପଣମାନେ ସେନ୍ତା କମ୍ପ୍ଲେନ୍ କରିପାରବେ ବୋଇଲେ ଯାହାକି ସରକାର ଆପଣଙ୍କ କଥା ନିହାତି ଶୁନବେ ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କ ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ, ଭିଡ଼ିଓଟା କେନ୍ତା ଲାଗଲା। ଆପଣଙ୍କର ସାଙ୍ଗସାଥି ମାନକେ ବି ସେୟାର କରିଦିଅନ୍, ସେମାନେ ବି ଜାଣିପାରବେ ଆଜ୍ଞା।